ଆଜ୍ଞା, ବେଶ୍ୟା ନାରୀ କେତେବେଲେ ବିଗିନି? ସମାଜ, ଜାତି, ଧର୍ମ, ସମ୍ମାନ, ଛୁଆ ପିଲା, ପରିବାର, ଏ ସବୁ କେତେବେଲେ ନାଇଁ ଦେଖେ। ତ ଆମେ ପହଲା ଯେନ୍ଟା ମୁଇଁ ଦେଖାଲି, ତ ଇ ଦୀପାଞ୍ଜଳି ଦାସ ଯେନ୍ ଥମ୍ବନେଲରେ ଆମେ ଲିଖିଛୁଁ, ଆପଣମାନେ ଦେଖିପାରିଥିବେ ଯେ ଗାଁ ଲାଗି କଲଙ୍କ, ମା ଲାଗି କଲଙ୍କ, ଜାତି ଲାଗି କଲଙ୍କ, କୀର୍ତ୍ତନ ଲାଗି କଲଙ୍କ, କଲଙ୍କିନୀ ଦୀପାଞ୍ଜଳି ଦାସ। ଆଜ୍ଞା, ଇ କଥାଟା ଆମେ କାଏଁଥିର୍ ଲାଗି ଲିଖନୁ ଥମ୍ବନେଲରେ, ସେ କଥା ଇହାଦେ ଗୁଟ ଗୁଟ କରି ଆପଣମାନଙ୍କୁ କହେବାର୍‌କେ ଚେଷ୍ଟା କରମୁ। କଲଙ୍କିନୀ ଦୀପାଞ୍ଜଳି ଦାସ, କୀର୍ତ୍ତନ ଗାୟିକା ଦୀପାଞ୍ଜଳି ଦାସ ଯେତେବେଲେ ନିଖୋଜ ଥିଲେ, ସେତେବେଲେ ଆମେ ଧୁମଟେ ଗୁନ୍ଦଲେ ହଉଥିଲା, ଅନେକ ଲୋକ ଅନେକ କଥା ଆମେ ଭାବୁଥିଲା। ସେତେବେଲେ ଆମେ ଜାନି ନି ପାରୁଥାଇ ଯେ ଘଟଣାଟା କାଣେ, ଘଟଣାଟା କାଣେ। ଆମେ ସବୁବେଲେ ଗୁନ୍ଦଲେ ହଉଥିଲା, ଆମର୍ ଭିତରେ ପ୍ରଶ୍ନମାନେ ସୃଷ୍ଟି ହଉଥିଲା। ଯେନ୍ ପ୍ରଶ୍ନମାନେ କି ଇହାଦେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଖୁଲାସା ହେବାର୍‌କେ ଯାଉଛି। ତ ଇତାର ଆଗୋ ମୁଇଁ ଗୁଟେ ଭିଡିଓ କ୍ରିଏଟ କରିଥିଲି, ଯେନ୍ଟା କି ଫୋନରେ କହୁଥିଲେ ଦୀପାଞ୍ଜଳି ଦାସର ହୟତା, ସେଟା ଆପଣମାନଙ୍କୁ ଦୀନବନ୍ଧୁ ଦାସ, ଦୀପାଞ୍ଜଳି ଦାସର ଘଏତା ଦୀନବନ୍ଧୁ ଦାସ ଫୋନରେ ଯେନ୍ କଥା କହୁଥିଲେ, ତାର ଆଉ ଅନେକ କଥା ଆଜ୍ ଭିଡିଓ ମାଧ୍ୟମ ଥି ସେ କହିଛନ୍। ତ ଭିଡିଓ ମାଧ୍ୟମ ଥି କାଣା ସବୁ କହିଛନ୍, ଆପଣମାନେ ଦେଖିଦେଲେ ଆପଣମାନଙ୍କୁ ବି ଗୁଟେ କେନ୍ ଦୁନିଆକେ ଘିଚି ନେଇଯିବା, ସେ କଥା ଆପଣମାନେ ନିଜେ ଜାନି ନି ପାରନ୍। ଆପଣମାନେ ବି ଗୁଟେ ମନୁଷ୍ୟ, ଆପଣମାନଙ୍କର ବି ଗୁଟେ ଚରିତ୍ର ଅଛି। ଆମର ସମକର ଗୁଟେ ଗୁଟେ ଅଲଗ ପ୍ରକାରର ଚରିତ୍ର ଥିସି। ଆମେ ସଭେ ଜିଉଛୁଁ ସାଂସାରିକ ଜୀବନ, ଆମେ ସଭେ ବିହା ଭରପନ ହେଇକରି, ଛୁଆ ପିଲା କରିକରି ସଭେ ସବୁ ଜିନିଷ କରବାର୍‌କେ ଚେଷ୍ଟା କରୁଛୁଁ, କିନ୍ତୁ ସେ ଭିତରେ ଏନ୍ତେ ବି ଗୁଟେ ଚରିତ୍ର ଥିସି, ଯେନ୍ ଚରିତ୍ର କି ଦୀପାଞ୍ଜଳି ଦାସ। ସଂସାର ଭିତରେ ଚରିତ୍ର ଅନେକ, ନାଟ ଏକ, ଚରିତ୍ର ଅନେକ, ହେଲେ ସେ ନାଟ ଭିତର ଗୁଟେ ଚରିତ୍ର ଇହାଦେ ଗୁଟେ ବନି ଯାଇଛନ୍ ଦୀପାଞ୍ଜଳି ଦାସ। ଘରେ ଘରେ ପୁରେ ପୁରେ ୟୁଟ୍ୟୁବ ଥି କହୁନ୍ କି ଫେସବୁକ ଥି କହୁନ୍, ସବୁଠାନେ ଛାଇ ଯାଇଛନ୍ ଆଜିର ତାରିଖରେ। ଯେତେ ସୁନ୍ଦର ତାହାକୁ ପସନ୍ଦ କରୁଥିଲେ କଳାକାରମାନେ, ତାର ସାଙ୍ଗେ ସାଙ୍ଗେ ଦର୍ଶକମାନେ ସଭେ ଯାକର ଯେତେ ସୁନ୍ଦର ପସନ୍ଦ କରୁଥିଲେ କଳାକାର ଗୁଟେ ହିସାବେ, ସେତେ ଆଜ୍ ଛି ଛି ଥୁ ଥୁ କରୁଛନ୍ ସଭେ ଯାକର। କାଁ ହେଲା ଯେ? କାଁ ହେଲା ଯେ ଛି ଛି ଥୁ ଥୁ କରୁଛନ୍? ସେ ଗୁଟେ କଥା ଆମକେ ମନେ ରଖବାର କଥା। କାଁ ହେଲା ଯେ ଛି ଛି ଥୁ ଥୁ କରୁଛନ୍? ଭଲକେ ସଭେ ଭଲ୍ କହେସନ୍, ଖରାପକେ ସଭେ ଖରାପ କହେସନ୍। ଇ କଥା ଆପଣମାନେ ଜାନିଛନ୍, ଯଦି ନି ଜାନି, ଜାନି ରଖୁନ୍। ଭଲକେ ସବୁବେଲେ, ସଦାବେଲେ ଲୁକେ ଭଲ୍ କହେସନ୍। ତ ସେ ଯେତେବେଲେ ତାଙ୍କର ଭିତରି ଗୁଣକେ ଆମେ କେହି ନି ଜାନିଥି, କେହି ବି ନି ଜାନିଥି, ତାଙ୍କର ଘଏତା ଖାଲି ଜାନିଥିଲେ ତାଙ୍କର ଭିତରି ଗୁଣକେ। ସେ ଭିତରି ଗୁଣ ସବୁ ଇ ଭିଡିଓ ଥି ସବୁ ବାହାର କରି ଦେଇଛନ୍ ତାଙ୍କର ଘଏତା, ଯେନ୍ଟା କି ଆମେ ଶୁନିକରି ଛନକର ଲାଗି ବେହୋଶ ହେଇଯିବାର କିଛି ବେଲ ନାଇଁ। ଏତ୍କି କଥା ଜାନିକରି, ଏତ୍କି କଥା ସହିକରି, ଯେନ୍ ଘଏତା ତାହାକୁ ପତ୍ନୀ ବୋଲିକରି ରଖିଥିଲେ ଘରେ, ସେ କେଡ଼େ ଯେ ମହାନ କହେଲେ ନାଇଁ ସରେ। ତାଙ୍କର ସବୁ ଭୁଲକେ ସେ ଜାନିଥିଲେ, ସେ ଦେଖିଥିଲେ, ଆରୁ ଫେର୍ ଭି ସେ ଘରେ ପତ୍ନୀ ହିସାବେ ତାହାକୁ ରଖିଥିଲେ। ମହାନ ଅଡ଼ୁଆ କଥା, ସେ କଥା ଆମେ ଶୁନଲେ କେତନି କେତେ ଗୁଟେ ବିଚିତ୍ର ଲାଗୁଛେ ଆମକେ ଯେ ଆମେ କାଣା ସବୁ ଶୁନୁଛୁ। ଏତ୍କି କଥା ଜାନିକରି, ଏତ୍କି କଥା ଶୁନିକରି, ଇ ସବୁ ଭୁଲକେ ମାଫ କରି ଦେଇକରି ତାହାକେ ଘରେ ରଖିଥିବାର ମନୁଷଟା କେତେ ଯେ ମହାନ, ସେ କଥା ଆମେ କହି ନି ପାରୁ। ଆପଣମାନେ ସହି ନି ପାରନ୍। ମୁଇଁ ତ ସିଧାସଳଖ କଥା କହୁଛେ, ମୁଇଁ ସହି ନି ପାରେ। କେହି ବି ସହି ନି ପାରନ୍ ଆଜ୍ଞା, କେହି ବି ସହି ନି ପାରନ୍। ଯେତେ ସେ ଦୁର୍ଗୁଣ କରୁଥିଲେ, ଇ ଭିଡିଓରେ କହିଛନ୍, ଭିଡିଓର ଶେଷେ ମୁଇଁ ସେ ଭିଡିଓ ବି ଯୁଡ଼ି ଦେମି, ଆପଣମାନେ ଶୁନବେ ତାଙ୍କର ମୁହଁନୁ, ସିଧାସଳଖ ତାଙ୍କର ମୁହଁନୁ ଶୁନବେ। ଭିଡିଓର ଶେଷେ ମୁଇଁ ଯୁଡ଼ି ଦେମି ସେ କଥା ସବୁ, ଯେନ୍ କଥା ସବୁ ଦୀନବନ୍ଧୁ ଦାସ ଆଜ୍ଞା କହେବାର୍‌କେ ଚେଷ୍ଟା କରିଛନ୍। ତ କାଣା ସବୁ କହିଛନ୍? ସେ ସିଧାସଳଖ କହିଛନ୍ ଯେ ଗୁଟେ ବେଶ୍ୟା ନାରୀ ନା ତ ଘରର୍ ହେଇପାରସି, ନା ତ ଗାଁର୍ ହେଇପାରସି, ନା ତ ମା'ର୍ ହେଇପାରସି, ସେ କାହାରିର୍ ଭି ହେଇ ନି ପାରେ। ତ ଟିକେ ବାଗିର୍ ମୁଇଁ ଭିଡିଓର ପହେଲା ଯୁଡ଼ି ଦେଇଥିଲି ଯେନ୍ କଥା, ସେ କଥା ଆପଣମାନେ ଠିକ୍ ଶୁନି ପାରିଥିବେ ବୋଲିକିରି ମୁଇଁ ଆଶା କରୁଛେଁ। ଆରୁ ଗୁଟେ କଥା ଏଥିରେ କହିଛନ୍ ଯେ ତାର୍ ଚରିତ୍ର ଏତେ ଖରାପ ଥିଲା, ମୁଇଁ ବାରମ୍ବାର, ମୁଇଁ ପିଟୁଥିଲି କାଁ ହେଲା ଯେ, ମୁଇଁ ଗାଲି ଦଉଥିଲି କାଁ ହେଲା ଯେ? ଆରୁ ଗୁଟେ କଥା ସେ କହିଛନ୍ ଯେ ସେ ଗୁଟେ ପିଲା ସାଙ୍ଗେ ତାର୍ ଲନ୍ଦ ଫନ୍ଦ ନି, ସେ ଅନେକଟା ପିଲା ସାଙ୍ଗେ ତାର୍ ଲନ୍ଦ ଫନ୍ଦ ଥିଲା। ମୁଇଁ ସେଥିର୍ ଲାଗି ତାହାକେ ସବୁବେଲେ ମନା କରୁଥିଲି, ବାଟ୍କେ ଆନବାର୍ ଲାଗି ଚେଷ୍ଟା କରୁଥିଲି, ଭଲ୍ ବାଟ୍କେ ଆନବାର୍ ଲାଗି ଚେଷ୍ଟା କରୁଥିଲି। ଆମର୍ ସାଂସାରିକ ଜୀବନ ଥି ଯେନ୍ଟା ଚଲନ୍ ଏ, ଯେନ୍ଟା ଆମର୍ ସମାଜ ଯେନ୍ତା ଚଲସି, ସେ ଭିତରକେ ମୁଇଁ ତାହାକେ ଘିଚିକରି ଆନବାର୍କେ ଚେଷ୍ଟା କରୁଥିଲି। ସେଥିର୍ ଲାଗି ମୁଇଁ ବାରମ୍ବାର ଝଗଡ଼ା କରୁଥିଲି। ମୋର୍ କଥାକେ ନି ମାନୁଥାଇ, ମୁଇଁ କେତେ ନି କେତେ ବୁଝାବାର୍କେ ଚେଷ୍ଟା କରୁଥିଲି, ମୋର୍ କଥାକେ ନି ମାନୁଥାଇ ଯେତେବେଲେ ମତେ ଖରାପ ଲାଗୁଥିଲା, ଆରୁ ମୁଇଁ ତାହାକେ ପିଟା ମରା କରୁଥିଲି। ସାଂସାରିକ ଜୀବନକେ ଭଲ୍ ଗୁଣ ସବୁ ତାର୍ ଭିତରେ କ୍ରିଏଟ୍ କରବାର୍ ଲାଗି। ତ ଆପଣମାନେ, ଆମେ ସବେ ଯେତେବେଲେ ଶୁନୁଛୁଁ, ଅନେକଟା କମେଣ୍ଟ ଭି ଆସିଛେ, ଇ ତାର୍ ଭୁଲ୍ ଅଛେ, ତାର୍ ଭୁଲ୍ ଅଛେ, ତାର୍ ଘଏତାର୍ ଭୁଲ୍ ଅଛେ ବୋଲିକିରି ତାର୍ କନ୍ୟା ଉଧ୍ରିଆ ପଲାଲା ବୋଲିକିରି କମେଣ୍ଟ କରୁଛନ୍ କିଛି ଲୋକ୍। ଆରୁ କିଛି ଲୋକ୍ କହିଛନ୍, କୁକୁର୍ ପ୍ରକୃତି ଯାହାର୍ ଥିସି, କୁକୁର୍ ପ୍ରକୃତି ଯାହାର୍ ଥିସି, ସେ ଗୁଟେ ଘଏତା ଥି ନି ରହେ। କୁକୁର୍ ଯେନ ଖଲି ପକେଇଦେବା କିଏ ଗୁଟେ, ସେନିକେ ଚାଟି ଯାଏସି। ଇଟା ହଉଛେ କୁକୁର୍‌ର ପ୍ରକୃତି। ଆମେ ଘର୍ ଭିତରେ ଯାହା ବି ଖାନା ଦେଇକରି ରଖମା କୁକୁର୍‌କେ, ସେ ଗୁଟେ ଘରେ ନି ରହେ। ବୁଲା କୁକୁର୍‌ଟା ଗୁଟେ ଘରେ କେତେବେଲେ ନି ରହେ, ସେ ଖଲି ଚାଟି ଯିବା ହିଁ ଯିବା। ଠିକ୍ ସେନ୍ତା ଦୀପାଞ୍ଜଳି ଦାସର କ୍ୟାରେକ୍ଟରକେ ଇହାଦେ ଲୁକେ ଛି ଛି ଥୁ ଥୁ କରୁଛନ୍। ଯେତେବେଲେ ଇହାଦେ ଜାନି ସାରିଲେ ସବୁ କଥା, ତ ଇ ସବୁ କଥାକେ ଜାନିକରି ତାଙ୍କର୍ ଘଏତା ଦୀନବନ୍ଧୁ ଦାସ ଆଜ୍ଞା, ବହୁତ ବହୁତ ଆଜ୍ ମୁଇଁ ବହୁତ ବହୁତ ଧନ୍ୟବାଦ ଦେମି ସେ ଆଜ୍ଞାକେ, ଯେ ତାଙ୍କର୍ ପରିବାରକେ ମୁଇଁ ସେ ଭିଡିଓ ଦେଖଲା ପରେ ମତେ ଲାଗଲା ଯେ ଏତ୍କି ଜିନିଷ୍ ଜାନିକରି, ସବୁକେ ସହିକରି ଘର୍ କେନ୍ତା ନି ଭାଙ୍ଗତା ସେ ଚେଷ୍ଟା କରିଛନ୍। ତ ବହୁତ ବହୁତ ଧନ୍ୟବାଦ। ଟିକେ ଝଲକ ପାଇଲେ ଲୋକ୍ ମରାପିଟା ହନା କଟା କେତେ ନି କେତେ ହେଇଯାଉଛନ୍। ହେଲେ 2-3 ବରଷ ସେ କହୁଛନ୍, 3 ବରଷ ହେଲା ମୁଇଁ ଜାନିଥିଲି। ହେଲେ 3 ବରଷ ତକ୍ ଧୈର୍ଯ୍ୟ ଧରିକରି ରହିଛନ୍ ସେ ଦୀନବନ୍ଧୁ ଦାସ ଆଜ୍ଞା। ସେଟା କେଡ଼େ ନି କେଡ଼େ କଥା ହେ, ବହୁତ ବଡ଼ କଥା ହେ। ଆମେ ଯେତେବେଲେ ବେଦୀରେ ବସିକରି ଶପଥ ନେସୁଁ ସେନ, ତ ବିହାର କଥା ମୁଇଁ କହିଦଉଛେ ଇହାଦେ, ତ କେତେଟା ଦୋଷକେ ମାଫ କରମି, କାଁ କାଣା କରମି, ସେ ବେଦରେ ଅଛି। ଆମେ ବିହା ହେଇ ଦଉଛନ୍, ଲୁକେ ନି ଜାନବା, କିନ୍ତୁ ସେ ବ୍ରାହ୍ମଣ ଛୁଆ ସେ ଜାନିଥିଲେ ବୋଲିକରି ସେତେ ସହିଛନ୍ କାଏଁ ବାଗେ ମତେ ଲାଗ୍ସି। ଆପଣମାନକେ କେନ୍ତା ଲାଗ୍ସି, ଆପଣମାନେ ସେଟା ଆପଣମାନଙ୍କର ମତାମତ ରଖବେ କମେଣ୍ଟ ସେକ୍ସନରେ। ଆଉ ମୁଇଁ ସେ ମତାମତକେ ନେଇକରି ଫେର୍ ଥରେ ଭିଡିଓ କ୍ରିଏଟ୍ କରମି ଆପଣମାନଙ୍କର ତକ୍ ପହଞ୍ଚେବାର ଲାଗି। ତ ଆଜ୍ଞା, ଅନେକଟେ ଜିନିଷ୍ ଆମେ ଜାନବାର୍କେ ପାଏସୁଁ ଯେତେବେଲେ ନି ଜାନିଥାଉଁ, କାଣା ହେଇଥିବା, କାଣା ହେଇଥିବା, କାଣା ହେଇଥିବା ଭାବୁଥିସୁଁ। ହେଲେ ଯେତେବେଲେ ଜାନବାର୍କେ ପାଏସୁଁ, ଆମକେ ଗୁଟେ ଅଲଗ୍ ଗୁଟେ ଭାବନା ଆମର୍ ଭିତରେ ଢୁକି ଆଏସି। ସେ ଭାବନା ଆମେ କାହାକେ କହିପାରସୁଁ, କିଛି ଭାବନା କହିପାରସୁଁ, କିଛି ଭାବନା କହି ନି ପାରୁଁ। ତ ଆମର୍ ସେଟା ଗୁଟେ ଗୁଟେ ପର୍ସନାଲ ଜୀବନ ଏ। କିଛି ଲୋକ୍ କହିପାରସନ୍, ମୁଇଁ ଯେନ୍ତା ଇହାଦେ କ୍ୟାମେରା ସାମନା ଥି ବସିକରି ଆପଣମାନକେ ସବୁ କଥା କହିପାରୁଛେଁ, ଠିକ୍ ସେନ୍ତା କିଛି ଲୋକ୍ ଜାନସନ୍, ବୁଝସନ୍ ସବୁ ଜିନିଷ୍, ହେଲେ କହି ନି ପାରନ୍। କହେବାର୍ କଲା ସବକର୍ ନ ନି ଥାଏ। ତ କଳାକାର ଜୀବନ ଥି ସେ ବହୁତ ନାଁ କମେଇଥିଲେ। କଳାକାର ଦୁନିଆକେ ଆସିକରି କେତନି କେତେ ନାଁ କମେଇଥିଲେ। କୀର୍ତ୍ତନ ଗାୟିକା ଦୀପାଞ୍ଜଳି ଦାସ ବୋଲଲେ ଇହାଦେ କିଏ ନି ଜାନବାର୍, ଆପଣମାନେ କହୁନ୍। ଘରେ ଘରେ ପୁରେ ପୁରେ ସଭେ ଜାନୁଛନ୍ କୀର୍ତ୍ତନ ଗାୟିକା, ବନ୍ଦଲା କୀର୍ତ୍ତନ ଗାୟିକା ଦୀପାଞ୍ଜଳି ଦାସ ବୋଇଲେ। ବନ୍ଦଲା ଗାଁ ଲାଗି ଭି କଲଙ୍କିନୀ ହେଇଗଲେ, କୀର୍ତ୍ତନ ଲାଗି ଭି କଲଙ୍କିନୀ ହେଇଗଲେ, ତାଙ୍କର ଘଏତା, ତାଙ୍କର ଝି, ପୁଅ, ତାଙ୍କର ଶାଶ୍ ଘର୍ ଲାଗି ଭି କଲଙ୍କିନୀ ହେଇଗଲେ, ତାଙ୍କର ମା ଘର୍ ଲାଗି ଭି କଲଙ୍କିନୀ ହେଇଗଲେ, ଆରୁ ତାଙ୍କର ଜାଏତ୍ ଲାଗି ଭି, ବ୍ରାହ୍ମଣ ଜାଏତ୍ ଯେତେବେଲେ ଆନ୍, ତାଙ୍କର ଜାଏତ୍ ଲାଗି ଭି କଲଙ୍କିନୀ ହେଇଗଲେ। ତ ସେଥିର୍ ଲାଗି ଆମେ ଆଜ୍ ଲିଖିଛୁଁ ଯେ କଲଙ୍କିନୀ ଦୀପାଞ୍ଜଳି ଦାସ। ତ ତ ଆରୁ ଗୁଟେ କଥା, ଯେନ୍ ପ୍ରକାରେ ଦୀନବନ୍ଧୁ ଦାସ ଆଜ୍ଞା କହୁଥିଲେ ଯେ ଭିଡିଓରେ 3 ବରଷ ହେଲା ତାଙ୍କର ସାଙ୍ଗେ କିଛି ଶାରୀରିକ ସମ୍ପର୍କ ନି ରଖି, ଆଉ ସବୁବେଲେ ସେ ଶାରୀରିକ ସମ୍ପର୍କ ରଖବାର ଲାଗି 3 ବରଷ ଆଗନୁ ମନା କରୁଥିଲେ ଦୀନବନ୍ଧୁ ଦାସକେ। ସବୁବେଲେ ମନା କରୁଥିଲେ ଶାରୀରିକ ସମ୍ପର୍କ ନି ରଖବାର ଲାଗି। ଆରୁ ଗୁଟେ କଥା ସେ କହେଲେ, ଇ 3 ବରଷ ଭିତରେ ଯେନ୍ 3 ବରଷ ଶାରୀରିକ ସମ୍ପର୍କ ନି ରଖି ଅଲଗା ଅଲଗା ଘରେ ଦୁହେଁ ରହୁଥିଲେ, ସେ ଭିଡିଓରେ ଯେନ୍ କଥା କହୁଛନ୍ ଦୀନବନ୍ଧୁ ଦାସ ଆଜ୍ଞା, ମୁଇଁ ସେ କଥାକେ ଆପଣମାନଙ୍କର ସାମ୍ନା ଥି ଦୋହରଉଛେ। ତ 3 ବରଷ ଥି, ଯେନ୍ 3 ବରଷ କି ସେ ନି ରହି ସାଙ୍ଗେ, ସେ 3 ବରଷ ଭିତରେ ତିନ୍ ଥର, ସେ 3 ବରଷ ଭିତରେ ଫେର୍ ତିନ୍ ଥର ପ୍ରେଗନେଣ୍ଟ ହେଇଛନ୍। ଆପଣମାନେ ଚିନ୍ତା କରୁନ୍, ଇ ଘଟଣାକେ ଆପଣମାନେ ଚିନ୍ତା କରୁନ୍, ତାଙ୍କର ଚରିତ୍ରକେ ଆପଣମାନେ ଚିନ୍ତା କରୁନ୍ ଯେ ତାଙ୍କର ଚରିତ୍ର କେନ୍ତା ଏ। ସେ ସବୁବେଲେ ମନା କରିଛନ୍, ତାର୍ ସାଙ୍ଗେ ସାଙ୍ଗେ ଇ ମନୁଷଟା ମାନିଛନ୍, ତାର୍ ସାଙ୍ଗେ ସାଙ୍ଗେ ତିନ୍ ଥର ଯଦି ପ୍ରେଗନେଣ୍ଟ ହେଇଛନ୍, ତିନ୍ ଥର ୱାଶ କରାହେଇଛି ବୋଲି କହୁଛନ୍ ଆମର ଦୀନବନ୍ଧୁ ଦାସ ଆଜ୍ଞା। ତ ଏଇ କଥାଟା କେନ୍ତା ଏ, ଆପଣମାନେ ଚିନ୍ତା କରୁନ୍, ଆପଣମାନେ ଚିନ୍ତା କରୁନ୍। ସେଟା ମୁଇଁ ଚିନ୍ତା ନି କରେ, ମୁଇଁ ଚିନ୍ତା କରଲେ ସେଟା ହାର୍ଡ ହେଇଯିବା। ଆପଣମାନେ ଚିନ୍ତା କରୁନ୍ ଯେ ସେ କଥାଟା କେନ୍ତା ଏ, ସେ କେନ୍ ଚରିତ୍ରରେ ଚଲୁଥିଲେ। 3 ବରଷ ଆଗନୁ ସୋର ପେଇଛନ୍, ସେ ପିଲାକେ ବି ଜାନିଛନ୍ ଡିଟେଲ୍ସ। ଆଉ ତାଙ୍କର ଝି ବି ପରେ ବାରମ୍ବାର ମନା କରୁଥିଲେ, ତାଙ୍କର ବଡ ଝି, ଯେ ଏନ୍ତା ନି କର୍ମା ବୋଲିକିରି। ତାଙ୍କର ଝି ମାନଙ୍କର ସାଙ୍ଗେ ସେ ଅଲଗା କ୍ୱାର୍ଟରରେ ରହୁଥିଲେ, ଆରୁ ଦୀନବନ୍ଧୁ ଦାସ ଆଜ୍ଞା ଅଲଗା କ୍ୱାର୍ଟରରେ ରହୁଥିଲେ। ସେ ଭିଡିଓରେ ଯେନ୍ଟା କହୁଛନ୍, ସେଟା ଆମେ ଆପଣମାନକେ କହୁଛୁ। ତ ତାଙ୍କର ଝି ମାନେ ସବୁବେଲେ ଦେଖୁଥିଲେ ଫୋନରେ, ଭିଡିଓ କଲରେ କଥା ହଉଥିବାର ଦୃଶ୍ୟ ମାନେ। ତ ସେଥିର୍ଲାଗି ବାରମ୍ବାର ଗାଲି ଝଗର ତାଙ୍କର ଘରେ ଲାଗି ରହିଥିଲା। ତ ଏନ୍ତେ ଯଦି ଚଲନ କରଲେ ଘର ଭାଙ୍ଗସି। ସିଧା କଥା ହେ, ଘର ଗୁଟେ ସୃଷ୍ଟି କରବାରଟା, ପରିବାରଟେ ସୃଷ୍ଟି କରବାରଟା କେତେ କଡ଼ା ହେ। ଆପଣମାନେ ବି ପରିବାର ସୃଷ୍ଟି କରିଛନ୍, ଘର ସୃଷ୍ଟି କରିଛନ୍, ବହୁତ ସୁନ୍ଦର ଚଲୁଛନ୍ ଆପଣମାନେ, ମୁଇଁ ଜାନିଛେଁ। ଆପଣମାନେ ମୋର ଯେତେ ଭିଉଅର ଅଛନ୍, ମୋର ଭିଉଅର ମାନେ କେଡ଼େ ସୁନ୍ଦର ଚଲୁଛନ୍, ସେଟା ମତେ ଜନା ଅଛେ, ଅଲଗା ଲୋକକେ ଜନା ନାଇଁନ। ତ ଦର୍ଶକ ବନ୍ଧୁ, ଯେନ୍ ବି ଆମେ ଭିଡିଓ କ୍ରିଏଟ କରସୁଁ, ମୁନୁ ଶେଷ ତକ୍ ଦେଖୁନ୍। ଶେଷକେ ଆପଣମାନକୁ ଗୁଟେ ଗୁଟେ ପ୍ରଶ୍ନ ପଚରା ହେବା ଇନୁ ଏତ୍କି। ଆରୁ ସେ ପ୍ରଶ୍ନ କାଏଁଥିର୍ ଲାଗି ପଚରା ହେବା, ଆମେ ଜାନବାର୍କେ ଚାହେମୁ ଯେ ଆପଣମାନେ କେତେ ମନ ଦେଇକରି ଦେଖୁଛନ୍ ଭିଡିଓକେ। ମନ ଦେଇକରି ଯଦି ଦେଖୁଛନ୍ ତ ବୁଝି ପାରବେ, ମନ ଦେଇକରି ଯଦି ବି ଦେଖି ନି ପାରବାର୍, ନି ଦେଖବାର୍ ଯଦି, ଆପଣମାନକୁ ବୁଝା ନି ପଡ଼େ ଯେ ଆମେ କାଣା ସବୁ ଆପଣମାନଙ୍କର ତକ୍ ପହୁଞ୍ଚାବାର୍କେ ଚାହୁଁଛୁ। ତ ଚାଲୁନ୍ ସିଧାସଳଖ ଆଉ ଡେରି ନି କରୁ, ସେ ଆଜ୍ଞାଙ୍କର କଥା ସବୁ ଶୁନମା ଭିଡିଓ ଶେଷେ। ସେ କେବଳ ଶାରୀରିକ ସୁଖ ଲାଗି ଆଜ୍ଞା ପଲେଇଛେ। ଆଜ୍ଞା, 17 ବରଷ ତକ୍ ମୁଇଁ ବିହା ବରପନ ହେଇକରି ଜୀବନ ଯାପନ କରିଛେଁ ତାର୍ ସାଙ୍ଗେ। 17 ବରଷ ତକ୍ ଯଦି ମୁଇଁ ପିଟା ମରା କରୁଥିଲି ବେଲେ, 17 ବରଷ ତକ୍ ସେ ଧୈର୍ଯ୍ୟ ଧରି ରହିପାରିଥିଲା ଆଜ୍ଞା? ରହିପାରିଥିଲା? ନାଇଁ ତ ରହିପାରିଥିଲା ନାଇଁ। କିନ୍ତୁ ବୟସ ଅନୁପାତରେ ତାର ମୋର ତାରତମ୍ୟ ଥିଲା। ତାପରେ ଆମେ କାଣା କଲୁ କି, ଇ ଆମର୍ ଶାରୀରିକ ସମ୍ପର୍କଟାକେ ଆମେ ଧ୍ୟାନ ବେଶୀ ନାଇଁ ଦେଇକରି ଛୁଆମାନଙ୍କର ପ୍ରତି ବେଶୀ ଟିକେ ଆମେ ଧ୍ୟାନ ଦେବାର୍ ଲାଗି ଚେଷ୍ଟା କରିଥିଲି ମୁଇଁ। କିନ୍ତୁ ସେ ଛୁଆମାନଙ୍କୁ ଆଉ ଇ ଆମର୍ ପରିବାରକେ, ସଂସାରକେ, ଆମର୍ ଇ ସମ୍ପର୍କକେ, ଆମର୍ ଇ ମାନ ସମ୍ମାନକେ, ଇ ସବୁକେ କିନି ସେ ପସନ୍ଦ ନାଇଁ କରୁନ୍। ଖାଲି କେବଳ ଶାରୀରିକ ସମ୍ପର୍କ ଲାଗି ବୋଲିକରି ବହୁତ ଜାଗାରେ ଏନ୍ତା ଠାନେ, ବହୁତ ଜାଗାରେ ଇ ଶାରୀରିକ ସମ୍ପର୍କ ଏନ୍ତା ରଖୁଥିଲା। ଇ ଧନ୍ଦା ଲାଗି ବୋଲି ତାହାକେ ମୁଇଁ ବାରମ୍ବାର ଗାଲି ଗୁଲଜ ଦଉଥିଲି ଆଜ୍ଞା। ସେଟା ମୋର୍ କର୍ତ୍ତବ୍ୟ ଆଜ୍ଞା, ମୋର୍ ପରିବାର ଯେହେତୁ ନାଇଁ ଓହଲିବା ବୋଲିକରି ମୁଇଁ ତାହାକେ ଗାଲି ଗୁଲଜ ଦେଇକରି ଦି ଥାପଡ଼ ପିଟବାରଟା ମୁଇଁ ଯଦି ଭୁଲ କରିଛେଁ ବୋଇଲେ ଆପଣମାନେ ଭାବୁନ୍। କାଣା ହଉଛି କି ଆମେ ପରିବାର ସଂସାରଟେ କଲୁନ, ଇ ସଂସାରଟା ଯିବା ବୋଲିକରି ମୁଇଁ ଜାନଲେ ମତେ ଟିକେ ଦୁଃଖ ଲାଗ୍ବା କି ନାଇଁ ଆଜ୍ଞା? ବୋଇଲେ ମୁଇଁ କାଣା କରସି ବୋଇଲି, ତାହାକେ ଭଲ୍ ବାଟେ ଚାଲ୍, ଭଲ୍ କଥା କର୍, ଭଲ୍ ଦିଗ୍ଦର୍ଶନ ତାହାକେ ଦେଇ ବସିଲି ଆଜ୍ଞା। ସେ ଇ ସବୁ ଦିଗ୍ଦର୍ଶନକେ ତାମାନେ ସବୁବେଲେ ଇଗ୍ନୋର କରୁଥିଲା ଆଜ୍ଞା। ଜଣେକେ ଯେତେ ବୁଝାଲେ ନାଇଁ ବୁଝିଲେ କାଁ କର୍ମା? ସେ ତାର ତ ଦୁସରା ଭାବନା ଅଛି। ଯଦି ମୁଇଁ ପିଟା ମରା ଯଦି ବି କଲି ଆଜ୍ଞା, ସେ ତାର ମା ଘରକେ ଯାଇଥିତା କି ଆଇନ କାନୁନ କରିଥିତା, ଏ ସବୁ ଧନ୍ଦା ସେ ନାଇଁ କଲା। ଉଧିଲା ପଲାବାଟା ଗୁଟେ ସଲ୍ୟୁସନ ଆଜ୍ଞା? ଖାଲି ଉଧିଲା ଯେନ୍ ପଲାସନ୍, ଗୁଟେ ପିଲା ସେ ଦିନକେ ଖାଲି ଲଭ୍ ହେଇଯାସି, ଦିନକେ ତ ଲଭ୍ ନାଇଁ ହୁଏ ଆଜ୍ଞା। ଉଧିଲା ପଲାବା ଯେନ୍ ଟିକେ ଆମର୍ ସମାଜକେ, ଆମର୍ ବୈଷ୍ଣବ ସମାଜକେ, ଆମର୍ କୀର୍ତ୍ତନ ଜଗତ୍କେ, ଆମର୍ ବନ୍ଧୁ ବାନ୍ଧବ ଲୋକ୍ ବାକ୍, ଆମର୍ ସବୁ କିଛିକେ କଲଙ୍କ ଲଗେଇକରି ପଲେଇଗଲା। ମୁଇଁ କଲହ କରୁଥିଲି ଆଜ୍ଞା, ତାର୍ ଖରାପ ବ୍ୟବହାର, ଭାଷା ଖରାପ, ଚଲନ ଦେଖିକରି ମୁଇଁ କହୁଥିଲି, ପାଞ୍ଚ କଥା କହୁଥିଲି। କିନ୍ତୁ ଏ ସବୁ ସେ ବୁଝି ନାଇଁ ପାରଲା ଆଜ୍ଞା। ଆଜ୍ଞା, ବେଶ୍ୟା ନାରୀ କେତେବେଲେ ବି କିନି ସମାଜ, ଜାତି, ଧର୍ମ, ସମ୍ମାନ, ଛୁଆ ପିଲା, ପରିବାର, ଏ ସବୁ କେତେବେଲେ ନାଇଁ ଦେଖେ ଆଜ୍ଞା। ବେଶ୍ୟା ନାରୀର ଏ ସବୁ ଦେଖବାର କିଛି ନାଇଁନ, ଖାଲି ତାର ଶାରୀରିକ ସୁଖ ହେଲେ ସବୁ ସରିଗଲା। ଆଜ୍ଞା, ମୁଇଁ ଭିଡିଓରେ କହିଛେ, ମୁଇଁ ସଂସାର କରମି, ତାର ସାଙ୍ଗେ ଜୀବନ ଯାପନ କରମି, ମୋର୍ ଜୀବନ ଭରକ, ଯାହା ମୋର୍ ଜୀବନ ବଞ୍ଚିବା, ତାର ସାଙ୍ଗେ ମୁଇଁ ଜୀବନ ବିତାଇମି ବୁଝି। ଆଜ୍ଞା, ମୋର୍ ସାଙ୍ଗେ ଏତ୍କି ଦିନ ଜୀବନ ଯାପନ କଲା, ମୋର୍ ସାଙ୍ଗେ ଏତ୍କି ଦିନ ଜୀବନ ବିତାଲା। ମୋର୍ ଛୁଆ ପିଲାକେ ସବୁ ବରବାଦ କରିକିରି, ଫେର୍ ନୂଆ ସଂସାର କରିକିରି ସେନେ ଛୁଆ ପିଲା କରବା, ଜୀବନ ଯଦି ଜଞ୍ଜାଲ ଯଦି କରବା ବେଲେ, ପରିଣତି କାଣା ହେବା ଆପଣମାନେ ଭାବୁନ୍। ମତେ ଦୁନିଆ ଖରାପ ଭାବୁଥିଲା ଆଜ୍ଞା। ମଦୁଆ, କିଏ ବୋଲଛେ, ପିଟୁଛେ, ମାରୁଛେ। ଆଜ୍ଞା, ଇ ସବୁ ଧନ୍ଦା ଦେଖିକିରି ତାର୍ ଆଜ୍ଞା, ମୁଇଁ ବି ନିଜକେ ସମ୍ଭାଳି ନାଇଁ ପାରୁଥି ଆଜ୍ଞା। କାଣା କରମି, କାଣା କରମି ଭାବିକରି ମୁଇଁ ସବୁବେଲେ ତାର୍ ବାବଦରେ ସବୁବେଲେ କିନି କନଫ୍ୟୁଜ ରହିକରି ମୁଡ୍ ଘୁରଉଥିଲି ତାର୍ ବାବଦରେ। କେନ୍ତା ହେବା, ମୋର୍ ପରିବାରଟା ଓହଲି ଯିବା, କାଣା କରବା, ମାଏଝି ତାକ, କାଣା ଇ ସବୁ ଧନ୍ଦା କରୁଛେ। ଆଜ୍ଞା, ଦିନକେ ତ ଲଭ୍ ନାଇଁ ହୁଏ। ଇ ତାର୍ 1.5 ବର୍ଷ, 2 ବର୍ଷ ଆଗରୁ ଇ ଅନବରତ ତାର୍ କିନି ଇ ସମ୍ପର୍କଟା ଚାଲିଥିଲା ଆଜ୍ଞା। ସେ ପିଲା ବି ମୁଇଁ ନାଇଁ ଥିଲା ବେଲକେ ସେ ଫୋନ୍ କରିନି ଆସଛି। ମୁଇଁ ନାଇଁ ଥିଲା ବେଲକେ ତାର୍ ସାଙ୍ଗେ କାଣା କରିଥିବା ମୁଇଁ ତ କିଛି କହି ନାଇଁ ପାରେ। ତାପରେ ଆମେ ଦଶହରା ଦେଖି ଆଇଲେ ବି ସେ ପିଲା ଜାନେ, ସେ ତାକେ ଫୋନ୍ କରି ନେଇଥାଏ ଆଗତିରା। ପତି ଉପରେ ତାର୍ ଯଦି ଏତ୍କି ଭରସା ନାଇନ, ପତି ସାଙ୍ଗେ ଯଦି ସେ ତାର୍ ଖୁସ୍ ନାଇନ, ଦୁସରା ପିଲା ସାଙ୍ଗେ ଦଶହରା ଦେଖବାର୍ କେ ଯଦି ପସନ୍ଦ କରବା, ମତେ ଟିକେ ଖରାପ ଲାଗ୍ବା ନାଇଁ ଆଜ୍ଞା? ଆଜ୍ଞା, ଏ ଆମର୍ ପତି ପତ୍ନୀର ସମ୍ପର୍କ ତ ଆମର୍ ନିତିଦିନିଆ ଆଜ୍ଞା, କିନ୍ତୁ ମତେ ଅଲଗା ଘରେ ଜାଗା ଦଉଥିଲା ଆଜ୍ଞା। ଆଜ୍ଞା, କେତେ ବରଷ ହେଲାନ, 3 ବରଷ ଖଣ୍ଡେ ହେଲାନ ଆଜ୍ଞା, ତାର୍ ସାଙ୍ଗେ ମୁଇଁ ଶାରୀରିକ ସମ୍ପର୍କ ନାଇଁ ରଖୁଥି। ମତେ ସବୁବେଲେ ଇ ସବୁ ଧନ୍ଦା ନାଇଁ କର ବୋଲିକରି ତାମାନେ ମନା କରୁଥିଲା। ଗର୍ବର ସହିତ ଆଜ୍ଞା, ରାଗର ସହିତ। ଫେର୍ ବି ତାହାକେ ଇ 3 ବରଷ ଭିତରେ ଆଜ୍ଞା, ତିନ୍ ଥର ତାହାକେ ଅବର୍ସନ କରିଛେଁ। ଛୁଆ ପିଲା ତାର୍ ଭଙ୍ଗେଇଛେଁ। କେନ ଆନିକରି ଛୁଆ ପିଲା ଜନ୍ମ କରବୁ? ତିନ୍ ଥର ତାହାକେ ଅବର୍ସନ କରିଛେଁ। ଛୁଆ ପିଲା ତାର୍ ଭଙ୍ଗେଇଛେଁ। କେନ ଆନିକରି ଛୁଆ ପିଲା ଜନ୍ମ କରବୁ ଆର୍ ଛୁଆ ପିଲା ଏସବୁ କରବୁ? କାର୍ ସମ୍ପର୍କରେ ଗତାଗତିରେ ତୁଇ ଏନ୍ତା ସମ୍ପର୍କରେ ରହିକରି ତୁଇ ଆସିକରି ଛୁଆ ଜନ୍ମ କରବୁ, ସେଟାକେ ମୁଇଁ ପାଲନ ଲାଲନ କରମି, ଆର୍ ମୋର୍ ଘରର୍ ମୋର୍ ସମାଜରେ ଇ କଲଙ୍କ ଲଗାବୁ ବୋଲିକରି ଆଜ୍ଞା, ମୁଇଁ ତାହାକେ ବାରମ୍ବାର କହିଥିଲି। ଅବର୍ସନ ବି କରିଛେଁ ଆଜ୍ଞା ତାହାକେ। ଫେର୍ ବି ବର୍ତ୍ତମାନ କିନି ଆଜ୍ଞା, ଇହାଦେ ବି ତାର୍ ମାନେ ତାହାକେ 3-4 ମାସ ଖଣ୍ଡେ ହେଲାନ, 3-4 ମାସ ଖଣ୍ଡେ ତାର୍ ଗର୍ଭ ହେଲାନ, ମୋର୍ ବିନା ଟଚ୍‌ରେ ଆଜ୍ଞା। ବୋଇଲେ ଏଇ ଜିନିଷ୍ ମାନେ ଆଜ୍ଞା ମୁଇଁ ଦେଖଲେ, ଶୁନଲେ, ଜାନଲେ, ଏଇ ଜିନିଷ୍ ମାନେ ଖରାପ ଭାବମି କି ନାଇଁ ଆଜ୍ଞା? ପାଞ୍ଚ କଥା କହେମି କି ପାଞ୍ଚ ଥାପଡ଼ ପିଟମି ବୋଇଲେ ସେ ମତେ ସବୁବେଲେ ତମେ ଭୁଲ ବୋଲୁଥିଲା। ଆଜ୍ଞା, ପିଲାମାନେ କହିଲେ ତାହାକେ ଫୋନ୍ କରିକି, ସେ ପିଲା ତତେ ବିହା ହେମି ଉଡ଼ାମି ବୋଲୁଛେ ବୋଇଲେ। ତାପରେ ମୋର୍ ଛୁଆ ବି କହେଲା, ତାର୍ ସାଙ୍ଗେ ଲନ୍ ଫୋନ୍ ହଉଛୁ ତୁଇ, ତାର୍ ସାଙ୍ଗେ ଭିଡିଓ କଲିଂ, ଅନଲାଇନ୍ ମେସେଜିଂ କରୁଛୁ ବୋଲି ବସିଲା। ସେ ପିଲା ବି ଆସେ ଆଜ୍ଞା, ଇଏ ବି ଚାକ୍ ଚାକ୍ ମୋଲ୍ ମୋଲ୍ ହେଇ ତାର୍ ସାଙ୍ଗେ, କେତେବେଲେ ତାର୍ ସାଙ୍ଗେ, କେତେବେଲେ ଲନ୍ ଫୋନ୍ ହେଇକରି ତାର୍ ସାଙ୍ଗେ କିନି ଏନ୍ତା ଶାରୀରିକ ସମ୍ପର୍କ ରଖୁଥିଲା, ମୁଇଁ ତ ଜାନି ନାଇଁ ପାରି ଆଜ୍ଞା। ଏ 3 ମାସ, 4 ମାସ, 3 ମାସ ଉପରେ ହେଲାନ, ଇ କାରଣଟା କାଣା ଆଜ୍ଞା? ମତେ ଦୁନିଆ ଖରାପ ଭାବବା ଆଜ୍ଞା, କିନ୍ତୁ ମୁଇଁ କାଁ କରମି କହୁନ୍? ତାହାକେ ତଥାପି ବି ଆପଣାର ପତ୍ନୀ ବୋଲିକରି ବହୁତ ଆତ୍ମବିଶ୍ୱାସ କରୁଥିଲି। ନିଜର ପତ୍ନୀ ଏନ୍ତା କାମ କରବା ବୋଲି ଥୋଡ଼େ ଭାବବେ କି ଆଜ୍ଞା? ତାର୍ ସାଙ୍ଗେ 17 ବର୍ଷ ଜୀବନ ଯାପନ କରିକି ବିତାଲିନ ପରେ, 17 ବର୍ଷ ଭିତରେ ଯଦି ମୁଇଁ ହେତେ ପିଟା ମରା ଯଦି କରୁଥିଲି ବୋଇଲେ ତ ଆଜ୍ଞା, ଇଏ ତ ମତେ କେବେଠୁ ଛାଡ଼ି ସାରତାନ, କେବେଠୁ ଛାଡ଼ି ସାରତାନ। ଆଜ୍ଞା, ଗାଲି ଗୁଲଜ ହଉଥିଲା ଆମର୍ ଭିତରେ, କିନ୍ତୁ ତାର୍ ଚାରିତ୍ରିକ ବୈଶିଷ୍ଟ୍ୟ ସବୁ ମୁଇଁ ଦେଖିକରି ଏ ସବୁ ତାହାକେ ଗାଲି ଗୁଲଜ ଦଉଥିଲି ଆଜ୍ଞା। ଭଲ୍ ବାଟେ ଚାଲ୍। ବିହା ହେଇ ସାରିଲା ପରେ ଆଜ୍ଞା, ମୁଇଁ ତାର୍ ପତି ହଉ ନୁହେଁସି, ତାର୍ ମା ବି ହେ, ମୁଇଁ ତାର୍ ବୁଆ ବି ହେ, ତାର୍ ଭାଇ ବି ହେ, ତାର୍ ଦାଇ ବି ହେ, ତାର୍ ପତି ବି ହେ, ତାର୍ ଛୁଆ ବି ହେ, ତାର୍ ସବୁ କିଛି ମୁଇଁ ଥିଲି ଆଜ୍ଞା। ସେ ମୋର୍ ସଂସାର ଥିଲା, ମୁଇଁ ତାର୍ ସଂସାର ଥିଲି ଆଜ୍ଞା। ତାହାକେ ଭଲ୍ ମନ୍ଦ ପାଞ୍ଚ କଥା କହେମି ବୋଇଲେ ଆଜ୍ଞା, ସବୁବେଲେ ମତେ ତାର୍ ମାନେ ସେ ତାର୍ ଉପରେ, ମୋର୍ ଉପରେ ତାର୍ ମାନେ ତାର୍ ବିଶ୍ୱାସ ନାଇଁ ଥି। ବୋଇଲେ ମୁଇଁ କାଁ କରମି ଆଜ୍ଞା କହୁନ୍? ପରିବେଶକେ, ଆମର୍ ସାମାଜିକ ପରିବେଶ, ଆମର୍ ଏଇ ପାରିବାରିକ ପରିବେଶକେ ପୁରା ସାଙ୍ଘାତିକ କରିନେଲା ଆଜ୍ଞା। ଆଜ୍ ଆମେ କାଙ୍ଗାଲ ହେଇଗଲୁ, ଆଜ୍ ଯାଯାବର ଜୀବନ ଯାପନ କରୁଛୁ ଆଜ୍ଞା। ଛୁଆମାନେ ଦୁଇଟା କାନ୍ଦୁଛନ୍, କାଁ କର୍ମା କହୁନ୍? ସେ ଖୁସିରେ ଅଛେ ବୋଲିକରି ଭିଡିଓ ଛାଡ଼ିଛେ ଆଜ୍ଞା। ଛୁଆମାନଙ୍କୁ ଦୁଇଟାକୁ ଛାଡ଼ିକରି, ମତେ ଛାଡ଼ିକରି ସେ ଯଦି ଖୁସିରେ ଅଛେ, କେଡ଼େ ବଡ଼ କଥା ଆଜ୍ଞା, ଭାବୁନ୍ ତ। ଖୁସିରେ ଯଦି ଅଛେ ସେ ଆଜ୍ଞା, ତାର ଭାବନା କାଣା ଥିଲା, ଆପଣମାନେ ଦେଖୁନ୍। ଯଦି ସେ ଖୁସିରେ ଅଛେ, କେନ୍ତା ଖୁସିରେ ରହେବା ଆଜ୍ଞା? ଏତେ ପରିବାର ସଂସାର, ଛୁଆ ପିଲା ସବୁ ନାମ, ଆମର ତାର ଯେନ୍ ସମ୍ମାନ ଥିଲା, ତାର ଆମର ଯେନ୍ ଜାଏତ୍ ହାଏତ୍, ଆମର ଯେନ୍ ସଂସ୍କାର ସବୁ କିଛି ଛାଡ଼ିକରି ଯଦି ଇଏ ପଲେଇଛେ ଆଜ୍ଞା, ଆର୍ ସୁଖେ ଅଛେ ବୋଲି ଭାବୁଛେ, ବଡ଼େ ଦୁଃଖର କଥା ଆଜ୍ଞା। ଆମେ ତ ମୋର୍ ଜୀବନ ଇତିହାସରେ ଆଜ୍ଞା, ମୋର୍ ଇଟା ଗୁଟେ ବଡ଼ଟେ ଇତିହାସ ସୃଷ୍ଟି କରିନେଇଛେ ତାମାନେ। ତାର୍ ସ୍ମୃତିରେ ଆଜକା ଆମେ ଆଜ୍ଞା, ତାର୍ ସବୁ ଜିନିଷ୍ ପତର୍ ଦେଖିକରି ଆମେ ଆଜ୍ ଦିନ ତକ୍ କାନ୍ଦୁଛୁଁ। କେଡ଼େ ଦୁଃଖର କଥା କରିଛି ଦେଖୁନ୍ ତ, ଆମର ସମସ୍ତଙ୍କୁ, ପୁରା ସମସ୍ତଙ୍କୁ ପର୍ କରିକି ଛାଡ଼ି ଯାଇଛି। ବୋଇଲେ କାଣା କହେମା ଆଜ୍ଞା? ଆମକୁ ସେ କେତେବେଲେ ଆପଣାର ନାଇଁ କଲା, ଆମକୁ କେତେବେଲେ, ମତେ ଭେଲେ ଆପଣାର ନାଇଁ କରତା, ଛୁଆମାନକୁ ତ ଆପଣାର କରତେ ଆଜ୍ଞା। ମୁଇଁ ଯଦି ପିଟୁଛେଁ ମାରୁଛେଁ ବୋଇଲେ, ଦେଖୁନ୍, ଜାତି, କୁଲ, ଗୋତ୍ର, ଧର୍ମ ସବୁ କିଛି ଛାଡ଼ିକରି, ସମ୍ମାନ, ଗାଁ, ମାଁ, ସବୁ ବନ୍ଧୁ ବର୍ଗ ସବୁ ଛାଡ଼ିକରି ସେ ଅନ୍ୟ ପିଲା ସାଙ୍ଗେ କିନି ଉଧିଲିଆ ପଲାଲା। ଇଟା ଭଲ୍ କଲା କି ଭୁଲ୍ କଲା, ଆପଣମାନେ ଟିକେ ଦୟା କରି ଭାବୁନ୍ ଆଜ୍ଞା। ଏତ୍କି କହୁଛେଁ ଆଜ୍ଞା। ଜୟ ସୀତାରାମ।